ସ୍ୱାଧୀନ ଆନ୍ଦୋଳନରେ ବି ଯେତେବେଲେ ଭାରତର ସ୍ୱାଧୀନତା ସଂଗ୍ରାମ ହଉଥିଲା, ସେତେବେଲେ ବି ମାସେ, 2 ମାସ, 3 ମାସ, 4 ମାସ ଟିକେ ଥମିଲ ପଡ଼ିଯାଏସି। ଥମିଲ ପଡ଼ବାର କାରଣ ହେଲା ଯେ ଦେଖୁନ୍, ଇଟା ନିରନ୍ତର ଅଭ୍ୟାସ ହେ। ବାହାରକେ ଦିଶସି, ଅନେକ ଦିଶସି ବାହାରକେ ଯେ ଇଟା ଥମିଲ ପଡ଼ିଯାଇଛେ, କିନ୍ତୁ ଥମିଲ ସେଟା ନାଇଁ ପଡ଼ିଥାଏ। କାରଣଟା ଦୁଇଟା ଜିନିଷରେ ଆନ୍ଦୋଳନ ହେସି। ଗୁଟେ ଆନ୍ଦୋଳନ ଲେଖା ପଢ଼ା ମାଧ୍ୟମରେ ହେସି, ଗୁଟେ ଆନ୍ଦୋଳନ ରୋଡରେ ହେସି। ଆମେ ଥମିଲ ପଡ଼ବାର ମାନେ ଏଇଟା ନାଇଁ ସେ ଯେ ଆନ୍ଦୋଳନଟା ଶେଷ ହେଇଯାଏସି। ଥମିଲ ପଡ଼ବାର ଏଇଟା ଯେ ଅନେକ ଲୋକ ରିସର୍ଚ୍ଚ କରୁଛନ୍, ଅନେକ ଲୋକ ତଥ୍ୟ ଏକଠା କରୁଛନ୍, ସେଟା ବି ଗୁଟେ ଆନ୍ଦୋଳନ ହେ। ଖାଲି ଆମେ ଭାବମା ଖାଲି ରୋଡରେ ଆନ୍ଦୋଳନ ହେବା କି କେନ୍ ଅଫିସରେ ଘେରାଉ କର୍ମା ଆନ୍ଦୋଳନ ହେବା, ଏଇଟା ନାଇଁସି। ଆନ୍ଦୋଳନ ଇ ଅଞ୍ଚଳର ତଥ୍ୟ, ଇ ଅଞ୍ଚଳର କେନ୍ତା ରୋଜଗାର ପାଇବେ ଗୋଟେ ମଡେଲ, ଇଟା ବି ଗୋଟେ ଆନ୍ଦୋଳନ ହେ। 40 ମସିହାରେ ଆମର ଅଧା ଫେର୍ ମିଶଲା, ଆମର ଯେନ୍ ଗଡ଼ଜାତ ଅଞ୍ଚଳଟା। ଫାଷ୍ଟ ଯେତେବେଲେ ମିଶଲା, ସମ୍ବଲପୁର ମିଶିଥିଲା, ତାରପରେ ଆମେ ତାର ଲେଥେ ଲେଥେ ଆମକୁ ମିଶାଲେ। ଆମକୁ ମିଶାଲେ କାଏଁଥିର୍ ଲାଗି? ଇହାଦେ ଆପଣ ଯେନ୍ କହୁଛନ୍, ଆମେ ତାକର୍ ସାଙ୍ଗେ ଠିକ୍ ଅଛୁ ବୋଲି। ଆମର ସଂସ୍କୃତି ଆରୁ ଆମର ପରମ୍ପରା ତ ଭିନ୍ନ ହେ, ସେଟା ତ ଅଲଗ୍ କଥା ଅଛେ। କଥା ଉଠମା, 40ଟା ମାତ୍ର ବିଧାୟକ ଅଛେ। ଓଡ଼ିଶାକେ ଆମେ ରିପ୍ରେଜେଣ୍ଟ କରୁଛୁଁ, ଆମରଟା ବି 2 କୋଟି ଲୋକ୍ ବସବାସ କରୁଛୁଁ, ଆରୁ 40ଟା ମାତ୍ର ବିଧାୟକ ଅଛେ। ତାକର୍ ଠାନେ 107 ଧରାଯାଉ। ଆମେ 40ଟା ବିଧାୟକର ଆବାଜ ସେନ ଦବେଇ ଦେବାର୍ ଲାଗି, ଅଞ୍ଚଳକେ ଦବେଇ ଦେବାର୍ ଲାଗି ମାତ୍ର 40ଟା ବିଧାୟକ। ଇଂରେଜ ମାନେ ଯେନ୍ତା ଇ ଅଞ୍ଚଳର ଭାରତ ବର୍ଷକେ ଲୁଟୁଥିଲେ, ଆର୍ ଇନର ସବୁ ଧନ ସମ୍ପତ୍ତିକେ ନେଇକରି ସେମାନେ ବିଦେଶକେ ଲଣ୍ଡନକେ ଚକଚକଉଥିଲେ, ସେନ୍ତା ଓଡ଼ିଶା ସରକାର ବି ଆମକୁ 80 ବରଷ ହେଲାନ ଆମର ଇ ଅଞ୍ଚଳକେ ଲୁଟିତେଲ୍ ଆସୁଛେ। ଦାବି ଇହାଦେ ଆମେ କ୍ଲିୟର ହେବାକେ ପଡ଼ବା ଯେ ଆମର ଦାବି କାଣା। ଆମର ଦାବି ହେଲା ଯେ ଇ ଅଞ୍ଚଳର ଯେତେ ବି ରେଭିନ୍ୟୁ ଆମେ ଦଉଛୁଁ, ଯେତେ ବି ରେଭିନ୍ୟୁ ଦଉଛୁଁ, ଆମର 72% ଆମର ଇନୁ ରେଭିନ୍ୟୁ ଦେଉଛି ସାରା ଓଡ଼ିଶାକେ। ଆମେ କାଏଁ କରି ସାରା ଓଡ଼ିଶାକେ ଚଲାମୁ? ଆମେ କାଏଁଥିର୍ ଲାଗି ଚଲାମୁ? ଆମର ପିଲାମାନେ ବିନ୍ ରୋଜଗାର ଥିବେ, ଆମର ପିଲାମାନେ ତାମିଲନାଡୁ ଦାଦନ ଖଟି ଯିବେ, ଆମର ପିଲାମାନେ ଭୁକମରିରେ ମରବେ, ଆମର ଚାଷୀମାନେ ନିକେ ପାଏନ୍ ନି ଯିବା। ଲୋକମାନେ ରେଭିନ୍ୟୁ ଦେମୁ, ଆରୁ କଟକ, ବାଲେଶ୍ୱର, ଭଦ୍ରକ ଇଟା ଖାଲି ଚକଚକିବା। ଇଥିର୍ ଲାଗି ଆନ୍ଦୋଳନ ଏ। ଆମେ ଯଦି କଣ୍ଟାବାଞ୍ଜିରୁ ଆରମ୍ଭ କର୍ମା, ବଲାଙ୍ଗୀର ଜିଲ୍ଲାର କଣ୍ଟାବାଞ୍ଜି ବୋଲି ଗୋଟେ ଜାଗାଟେ ଅଛେ, ସେନ ଦାଦନ ପ୍ରବଳ ଯାଏସନ୍। ଆପଣ ଇଥର ବିଜେପି ସରକାର କେଡ଼େ ସୁନ୍ଦର ସରକାର ହେଇଛେ ବୋଲି ଭାବୁଛୁ ଆମେ। ଇଥର ଆମେ ତ ମୁଖ୍ୟମନ୍ତ୍ରୀକେ ହରେଇଛୁ, ଯେହେତୁ ଆମର ମାଟିର୍ ଲୋକ୍ ବୋଲି ସେ ନିଜେ ବି କହିଛନ୍। ବେଲେ ମୋର୍ କହବାର ମାନେ ଇନୁ କାଏଁଥିର୍ ଲାଗି ଦାଦନ ଯାଉଛନ୍, ହଜାର ହଜାର ଦାଦନ ଯାଉଛନ୍? ଆମର ଇ ଅଞ୍ଚଳରେ କପା ହଉଛି, ଆମର ଇ ଅଞ୍ଚଳରେ ପାଏନ୍ ବଢ଼ିଆ ଅଛେ, ଇ ଅଞ୍ଚଳରେ ଚାଷୀମାନେ ଚାଷ୍ କରବାର୍, ତାମାନେ ଇଟା ଅଛେ। କାଏଁଥିର୍ ଲାଗି ଆମର ଅଞ୍ଚଳର କାଣା ନେନ, ଏନ୍ତା ଜିନିଷ୍ କାଣା ନେନ ଯେ ଆମର ପିଲାମାନେ ଦାଦନ ଯାଉଛନ୍? କାଣା କଲେ ସମାଧାନ ହେବା ବୋଲି ଆପଣ ଭାବୁଛନ୍? ଇତାର ଗୁଟେ ମାତ୍ର ସମାଧାନ, ସ୍ୱତନ୍ତ୍ର କୋଶଲ ପ୍ରଦେଶ। ଜିନିଷଟେ ସରଳ ହିସାବେ ବତେଇ ଦଉଛେଁ। ଆମେ ଗୁଟେ ରାଜନୈତିକ ଦଲର କରବାର ଆଗରୁ ଲୋକ୍ ସଚେତନ ଆର୍ ଲୋକ୍ ଆମେ ଅବହେଲା ହେଇଛୁଁ ବୋଲି ଜାନିଛୁଁ, ଆମେ ଜାନିଛୁଁ। ଆମେ ଲୋକର୍ ନିକେ ସେହି ବାର୍ତ୍ତା ନୁହେଁ ପହଞ୍ଚେଇ ପାରବାର୍ ଲାଗି ଗୁଟେ ରହେଲା। ଆର୍ ଆନ୍ଦୋଳନରଟା ତିନିଟା ପର୍ଯ୍ୟାୟ ଅଛି ଆଜ୍ଞା। ଗୁଟେ ହେଲା ସାମାଜିକ ଆନ୍ଦୋଳନ, ଆର୍ ଅର୍ଥନୈତିକ ଆନ୍ଦୋଳନ, ରାଜନୈତିକ ଆନ୍ଦୋଳନ। ଆମେ ସାମାଜିକ ଆନ୍ଦୋଳନର ମୋର ଅର୍ଥ ହେଲା ଯେ ସମାଜରେ ଯେନ୍ ଲେଖକମାନେ ଧର ଆନ୍ଦୋଳନ କରୁଛେ, ଯେନ୍ ଲୋକକେ ତାମାନେ ଲେଖୁଛେ, ଯେନ୍ ଲୋକ୍ ତାର ସଂସ୍କୃତି ଉପରେ ଗବେଷଣା କରୁଛେ, ହେନ୍ତା ଲୋକମାନଙ୍କୁ, ସମାଜର ଲୋକମାନଙ୍କୁ ନେଇକରି ଗୁଟେ ଆନ୍ଦୋଳନ, ସେଟା ବି କୋଶଲ ଆନ୍ଦୋଳନ। ଇଟା ପହେଲା ଆନ୍ଦୋଳନ ହେବାର କଥା। ତାରପରେ କହିଲି ମୁଇଁ ଆପଣକେ ସାମାଜିକ ଆନ୍ଦୋଳନ କଲା, ତାପରେ ଅର୍ଥନୈତିକ ଆନ୍ଦୋଳନ। ଅର୍ଥନୈତିକ ଆନ୍ଦୋଳନର ମତଲବ ହେଲା ଆଜ୍ଞା, ଇ ଅଞ୍ଚଳର ଯୁବକମାନେ ରୋଜଗାର ନି ପାଇବାର, ଇ ଅଞ୍ଚଳର ତାମାନେ ଚାଷୀମାନେ ଠିକ ପଇସା ନି ପାଇବାର୍, ତାକର୍ ତାମାନେ ପ୍ରାପ୍ୟ ପାଇ ନି ପାରବାର୍। ଇ ଅଞ୍ଚଳର ଯେନ୍ ମାନେ ପାଠ ପଢିଥିଲେ ଚାକରି ନି ପାଇ ପାରବାର୍, ଆଉ ଅଥଚ ବାହାରକେ ଦାଦନ ଯାଉଛନ୍। ଇ ସବୁ ସମସ୍ୟାର ସମାଧାନ ହେଲା ଅର୍ଥନୈତିକ ଆନ୍ଦୋଳନରେ ଅଛେ। ଆର୍ ଅର୍ଥନୈତିକ ଆନ୍ଦୋଳନ ଆମେ ଇହାଦେ ତକ୍ ଆରମ୍ଭ କରିଛୁଁ। ତାପରେ ରାଜନୈତିକ ଆନ୍ଦୋଳନର କଥା ଆସଲା, ଇ ସବୁ ନେଇକରି ସାମାଜିକ, ଅର୍ଥନୈତିକ, ଇ ସବୁ ନେଇକରି ଗୁଟେ ରାଜନୈତିକ ଆନ୍ଦୋଳନ। ସେଟା ହେଇପାରେ ପାର୍ଟି ଆଡ଼କେ ଯାଇପାରେ, ହେଟା ହେଇପାରେ ଗୁଟେ ପ୍ରେସରାଇଜ ଗ୍ରୁପ ହେଇକରି ଆନ୍ଦୋଳନ କରିପାରମା, ହେଟା ହେଇପାରେ ସରକାରକେ ପ୍ରେସର କରନା, ଲେଖି ଲୁଖା କରି ପ୍ରେସର କରନା, କି ଆମେ ରାଜନୀତିକ ହିସାବେ ପ୍ରେସର କରନା, ସେଟା ହେଇପାରେ, ସେଟା ଯେନ୍ଟା ହେଇପାରେ। ଦେଖୁନ୍, ଆମେ ପହେଲା ଫେଜରେ ଆମେ, ମୁଇଁ ନି ଯାଏ ତାମିଲନାଡୁ ଯେତେବେଲେ ଆମର୍ କରାହେଲା, ଆମର୍ ପ୍ରେସିଡେଣ୍ଟ ଆକାଶ ଭାଇ, ମୁଇଁ ଆର୍ ଆମର୍ ଟିମ୍ ମିଶିକରି ଆମେ ଗୁଟେ କଳ୍ପନା କଲୁ ଯେ ଆମର୍ ଇ ଅଞ୍ଚଳ ଲୋକ୍ ଯେନ୍କେ ବି ଯାଉନ୍ ତାମିଲନାଡୁ ବୋଲି ନାଁ ଧରସନ୍ ସଭେ। ଆରୁ ଦୁଇ ନମ୍ବର କଥା ହେଲା ଯେ ଆମେ ସବୁ ଗାଁକେ କେନ୍ତା କରି ପହଞ୍ଚିମା, ଗୁଟେ ବାର୍ତ୍ତା ନେଇକରି ପହଞ୍ଚିମୁ ଯେ ବାବୁରେ, ଆମର୍ ଇନର୍ ଲୋକ୍ ତାମିଲନାଡୁ ନି ଯାଉନ୍, ଇନର୍ ଲୋକ୍ ବାହାରକେ ନି ଯାଉନ୍, ଇନର୍ ଲୋକ୍ ଇନ ଚାକରି ପାଉନ୍। ଇଟା ଗୁଟେ ନେଇକରି ଆମେ ଗାଁକେ ଗନୁ। ଆମେ ଇହାଦେ ଆମେ କେତେଟା ଗାଁକେ ଗନୁ, କାଣା ଗନୁ, ମୁଇଁ ଆପଣଙ୍କୁ ଛୋଟ ହିସାବେ ବତେଇ ଦଉଛେଁ। ଆମେ ଲଗଭଗ 200ଟା ମିଟିଂ କଲୁ। ଆରୁ ସେଥିରୁ ଆମେ 31ଟା ଖଣ୍ଡେ ଆମର୍ ବ୍ଲକ କଲୁ, ବ୍ଲକ କମିଟି କରାହେଲା, ବ୍ଲକ ଲୋକର୍ ସାଙ୍ଗେ କଥା ହେଲା, ବିଭିନ୍ନ ବିଭିନ୍ନ ହଜାର ହଜାର ଲୋକର୍ ସାଙ୍ଗେ କଥା ହେଇକରି, ତାମାନେ ଆମେ ତାମାନେ ସେଥିରୁ 5000ରୁ 7000 କାର୍ଯ୍ୟକର୍ତ୍ତା କଲୁ। ଆଜ୍ଞା। ଆର୍ ଇଟାକେ ଆଗାମୀରଟା ଯେନ୍ କହିଲେ, ଆଗାମୀ ବହୁତ ବଡ଼ ଜିନିଷ ମାନେ ଅଛେ। ଆଗାମୀରଟା ଆମେ ଆର୍ ଗ୍ରାଉଣ୍ଡ ନିକେ ଯିମୁ। ଆଗାମୀ ଦିନେ ଆମେ 1 ଲାଖ କାର୍ଯ୍ୟକର୍ତ୍ତା କରବାର ଆମେ ସଂକଳ୍ପ ନେଇଛୁଁ। ଆମର୍ ପ୍ରେସିଡେଣ୍ଟ, ଆମର୍ ଯେନ୍ ମାନେ ଆମର୍ ଟିମ୍ରେ ଅଛନ୍, ପ୍ରେସିଡେଣ୍ଟ ଆକାଶ ପଣ୍ଡା, ସବ୍ୟସାଚୀ ପୂଜାରୀ, ଇ ସବୁକର ନେତୃତ୍ୱରେ ଆମେ ଗାଁ ଗାଁକେ ଯାଉଛୁଁ। ଆର୍ ଗୁଟେ ବିରାଟ ଆନ୍ଦୋଳନ କରମୁ। 5 ବର୍ଷ ଭିତରେ ଯଦି ଇ ଅଞ୍ଚଳର ମୁକ୍ତି ନାଇଁ କରମୁ ବେଲେ ସବେ ପିଲାମାନେ, ସବେ ଲୋକମାନେ ତୟାର ଥିବାର କଥା ଯେ ତାମିଲନାଡୁ ଦାଦନ ଖଟି ଯିବାର ଲାଗି। ଯଦି ଇ ଅଞ୍ଚଳର ପିଲାମାନେ କିମ୍ବା ଇ ଅଞ୍ଚଳର ଲୋକମାନେ କିମ୍ବା ଇ ଅଞ୍ଚଳର ଯୁବକମାନେ ଯଦି ନି ତେଜନା ବେଲେ ସବୁ ପିଲାମାନେ ବାହାରକେ ଯିବାର ଲାଗି ପ୍ରସ୍ତୁତ ହେବାର ଲାଗି ରେଡି ହେବାର କଥା। କାଏଁଥିର୍ ଲାଗି ଇ ଅଞ୍ଚଳର ଖଣି,